ଜୁହାର, ଚାଲ ସମଲେଇ, ମୁଇଁ କୁକୁରା କାମ୍ କରସି। ପହେଲା ଘରକେ ମୁଇଁ ପଲେଇ ଆଇଛେଁ ଖାନା ଉନା ବନାବାର୍। ଆଉ କାଣା କାଣା ମୁଇଁ ଖାନା ବନାମି, ଚାଲୁନ୍ ଦେଖାମି। କାଏଁ ଯେ କିନି ଇଟା ମୁଇଁ ପ୍ରେସର କୁକରରେ ବନଉଛେଁ, ଚାଲ ମୁଇଁ ଦେଖାମି। ଏଟା ମୁଇଁ ଦାଇଲ୍ ଛୁଙ୍କିଛେଁ, ସିଆଡ଼େ ମୁଇଁ ସେଥିରେ ବସେଇଛେଁ ଭାତ୍। ଆକ୍ଚୁଆଲିରେ ମତେ ଥଣ୍ଡା ହେଇଯାଇଛେ, ମୋର୍ ଭଏସ୍‌କେ ଇଗ୍ନୋର କର। ତାପରେ ମୁଇଁ ଏଟା ମାଛ ଫ୍ରାଏ କରି କରି ରଖିଥିଲି, ତାକେ ମାଛ, ତାପରେ ଆଲୁ ପରାଠା ବନେଇଥିଲି। ଦେଖିନଉନ୍ ଫ୍ରେଣ୍ଡସ୍ ମାନେ, ସେକେଣ୍ଡ ଘରକେ ମୁଇଁ ପଲେଇ ଆଇଛେଁ। ଏଟା ସ୍ୟାଣ୍ଡୱିଚ୍ ବନଉଛେଁ ବୋଲେ ଅଣ୍ଡା ବାଲା କହ ତ, ଏଗ୍ ବାଲା। ତାପରେ ଏଟା ମାଛ ଭାଜି ଦଉଛେଁ। ତାପରେ ଏଟା ଚିଙ୍ଗୁଡ଼ି ବି ଭାଜଲି ଘାଣ୍ଟ ବନାବାର୍ କେ। ତାପରେ ଏନେ ଭାତ୍ ବନେଇ ଦେଇଛେଁ, ଡାଲି ଆଉ ସେ ଚିଙ୍ଗୁଡ଼ି କଞ୍ଚାଟା ଯେନ୍ ଦେଖିଥିଲି, ଏଟା ଭାଜି ଭୁଜା କରି ରଖିଥିଲି। ଏଟା ଘାଣ୍ଟ ବନାମି। ଆଉ ମାଛ ଯେନ୍ ଛାନୁଥିଲି, ସେଟା ଭାଜିଛେଁ ଆଉ ଅଧା ଭାଜୁଛେଁ। ଆଉ ଏଟା ଘାଣ୍ଟ, ଚିଙ୍ଗୁଡ଼ି ଘାଣ୍ଟ, ପୁଇ ଶାଗ୍ ଦେଇକରି। ଥାର୍ଡ ନମ୍ବର ଘରେ ଏଟା ମୁଇଁ ବନେଇଛେଁ ଭାତ, ତାପରେ ଡାଲି, ତାପରେ ଏଟା ଫୁଲକୋବି ଆଲୁ ତରକାରୀ, ତାପରେ ଏଟା ଶାଗ୍ ବନେଇଦେଲି, ତାପରେ ଏଟା ବାଇଗଣ ଭଜା।